ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବହୁତ ଭଲ୍ ହେଇକି ଥିବେ। ସାୟଦ୍ କୁଲାର ଶିବ ମହାପ୍ରଭୁ ଚାହୁଁଥିଲେ କିନି ଆଜ୍ ଆମେ ମନ୍ଦିର ଯାଇତୁ, ହେଥିର୍ଲାଗି କାଲି ଆମେ ଯାଇ ନାଇଁ ପାରଲି, ନାଇଁ ଯାଇପାରି। ତ ଆମେ କିନି ଏବେ ସକାଲୁ 5 ବଜେ ଆସ୍ଲୁ, ପୁରା ଅନ୍ଧାର ଥିଲା ଆରୁ ଗାଧିଲୁ, ଗାଧି କରି ଇଆଡ଼ୁ ଏଖା ମନ୍ଦିର ଯାଉଛୁ ଆମର। କିନି ସିନ୍ଦୁର ଟିକେ ଧରି ପକେଇଦେଲି ଆରୁ ବାକି ତ ଫିଲ୍ଟର କାମ କରି ପକାସି ବୋଲା ତ, ହେଥିର୍ ଲାଗି ମୁଇଁ ଧରି ପକେଇଥିଲି। ଆରୁ ସିନ୍ଦୁର ନାଇଁ ଲଗେଇ କରି ମନ୍ଦିର ନାଇଁ ଯାଅନ୍, ହେଥିର୍ ଲାଗି ସିନ୍ଦୁର ଟିକେ ଲଗେଇ ପକାଲି। ଲିପଷ୍ଟିକ୍ ହେନ୍ତା ବି ହାଲକା ହାଲକା ଜନା ପଡୁଛେ, ତ ମତେ ଭିଡ଼ିଓରେ ଭଲ୍ ଦିଶବାର ଅଛେ। ରିଅଲ୍ ଲାଇଫ୍ରେ ଯେନ୍ତା ଦିଶଲେ ମତେ କେନ କାହାକେ ବରମାଲା ଥୋଡ଼ି ପିନ୍ଧାବାର ଅଛି। ତ ଆମେ ଯାଉଛୁଁ ମନ୍ଦିର। ଆଜ୍ ପୁରା କେତେ ନି କେତେ ଆୟୁ, ଅଂଶିକା। ଏ ଅଂଶିମା, ତୋ ଡ୍ରେସ୍ ପିଙ୍କ କଟା ମାରିଦେମି ଆ। ଆମେ ଯେନ୍ଟା ଡେଲି ୟୁଜ୍ କରସୁଁ, ହେଟା ଏଖା ପିନ୍ଧି କରି ଯାଉଛୁଁ ନା ବୋଲେ, ତାର ପ୍ୟାକିଂ କଲାଟା କେନେ ବାହାର କରୁନା ବୋଲି କରି କହିନି। ତ ବସ୍, ସେଟା ଥିଲା କଥା। ଚାଲନ୍ ଫିର୍ ଭିଡ଼ିଓ କଣ୍ଟିନ୍ୟୁ କର୍ମା। ତ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଆରେ ଧନ, ସୂର୍ଯ୍ୟ ଏବେ ଜଷ୍ଟ ଉଦୟ ହଉଛନ୍। ଆର୍ ପାଏନ୍ ଦେଖ, ବୁଏଡ଼ ଥିଲା ଦିନ ଯୋଉରେ ବେଲା କି କେନ୍ ଦିନେ ଆସିଥିଲା, ସବ୍ ଡୁବେଇ ଦେଇଥିଲା। ରହ ନୁ ଧନ, ସବ୍ ଡୁବେଇ ଦେଇଥିଲା ଜିନିଷ। ଆରୁ ଆଜ୍ ସବୁ ଦିଶଲା ନା, ଖରା କରୁଛେ 2-3 ଦିନ ହେଲା କିନି, ହେଥିର୍ ଲାଗି ଆଜ୍ କି 3 ଦିନ ହେଲା ଖରା କରୁଛେ। ମୁରଲୀ ବାଲେ କହ୍ନେୟା ମୋରେ, ମୋ ଜାନୁ ସାଙ୍ଗେ ମୋର ମୁଲାକାତ କରେଇ ଦେ। ରିଲ୍ସଟେ ଦେଇଥିନି ଯେ କିନି, ମତେ କିନି ମୋର୍ ସାଙ୍ଗଟେ କିନି କାଁ ବୋଲଛନ୍, ହଁ, ଭେଟ୍ କରେଇଦମା ବୋଲଛନ୍। ମରିଯିବ। କାଏଁ? ମଲା ବଟରଫ୍ଲାଏ। ଛି, ଛି, ତୁଖି ଗଲୁ ନା, ମନ୍ଦିର ନାଇଁ ଯାଇ ପାରୁଛନ୍। ମଲା ଜିନିଷ୍ କିଛି ଇଲୁଛେ। ପାଏନ୍ ଦେଖ। ଇ ଲୋକ କିନା ଆମର୍ ଗାଁର ପାହାଡ଼ ବହୁତ ଭଲ୍ ଦିଶୁଛି ନି। ଆମେ ଇନ ଆସିକରି ପହଞ୍ଚି ଯାଇଥିଲୁ ନା ମନ୍ଦିର୍ ପାସ୍କେ, ଆର୍ ଗୋଡ଼୍ ଧୁଥିଲୁ, ପାଏନ୍ ପୁନା ବି ଏନ୍ତା ଛିନୁଥିଲୁ ବଲ ତ, ଯେନ୍ଟା କି ଶିବଲିଙ୍ଗରେ ରୁକାବାର୍ ଲାଗି। ମନ୍ଦିର୍ ଦର୍ଶନ୍ କରି ପକାଲୁଁ। ସିଆଡ଼େ କିନି ଏନ୍ତା ସେ ବୋଲବମ୍ ଲୋକମାନେ ଆସିଥିଲେ, ଯେନ୍ ପିଲାମାନେ କିନି ସେମାନେ ବି ପୂଜା ପାଠ୍ କରିକିରି ହେଟା ହେନ ବଜା ବଜଉଥିଲେ, ତ ବହୁତ ଆବାଜ୍ ଥିଲା, ସେଥିର୍ଲାଗି ମୁଇଁ କଥା କିଛି ନାଇଁ ହେଇଥିଲେ। ତ ମନ୍ଦିର୍ କିନି ଏବେ ଆଗର୍ ଛୋଟ୍ ମନ୍ଦିର୍ଟା ଭାଙ୍ଗି ଦେଇ କରି କିନି ଏବେ ଫେର୍ ବଡ଼୍ ମନ୍ଦିର୍ ବନଉଛନ୍। ତ ଭିତରେ କିନି ମହାପ୍ରଭୁକେ ପୂଜା କରୁଛନ୍। ତ ଟିକେ ଏନ୍ତା ମୁଇଁ ଭିଡ଼ିଓ କିଛି ନାଇଁ କଲି ବଲ ତ, ବହୁତ ଭିଡ଼୍ ଭାଡ଼୍ ଥିଲେ ସେଥିର୍ ଲାଗି, ଲେକିନ୍ ପୂଜା ବହୁତ ଭଲସେ ହେଇଗଲା। ଖାଲି ଟିକା ଗୁଟେ ନାଇଁ ମିଲଲା ଜିନିଷ କିନି ଆମକେ। ତାପରେ ଘରକେ ଆସ୍ଲା ପରେ ପୁରୀ ଆର୍ ଚଟନି ଖାଇଥିଲୁ, ଆରୁ ଭୁଜା ବି ଖାଇଥିଲୁ ବଲ ତ, ଭୁଜା, ମିକ୍ସଚର୍ ଏନ୍ତା କାଣା କାଣା ଖାଇଥିଲୁ। ସୋ ଫ୍ରେଣ୍ଡସ୍, ଆମେ ମନ୍ଦିର୍ ନୁ ଆସ୍ଲୁ ଆରୁ ମୁଇଁ କପଡ଼ା ଶୁଖାଇ ଆସିଥିଲି, ତ ଭାବିଲି ଆପଣମାନଙ୍କ ସାଙ୍ଗେ ଟିକେ କଥା ହେଇଯାଏସି। ତ ଆମର୍ ଝୁନୁ ଆରୁ ସାନିମା ତ ଗଲେ ନା, ମୁଇଁ ଫେର୍ ଗାଡ଼ି ଗୁଡ଼ା ଗୁଟେ ଦେଖିଥିସି ଏଇଛାନୁ, ନାଇଁହେଲେ କାଲି ବାକି ଫେର୍ ପୋପଟ ହେଇଯିବା ମୋର୍। ତ ଆମେ କିନି ଆକ୍ଚୁଆଲି ମୁଇଁ କାଲିର୍ କାଏଁ ଯେ ଯିମି ବୋଲିଥିନି ଜାନିଛ, ଆମର୍ ହେନ କିନି ନ ମୁଇଁ ସ୍କ୍ରିନସଟ୍ ଲଗେଇଦେମି, ଯେ ଗୁଟେ ଶିବଲିଙ୍ଗ ବାହାରିଛେ କିନି, ତ ସେଟାକେ ଆମେ ଦେଖି ଯିମୁ ବୋଲିକରି ଆମର୍ ନନୀ ମୁଇଁ କଥା ହେଇଥିଲୁ ଯେ ଆଜି ଯଦି ଯାଇଥିତୁ ଆମେ ମନ୍ଦିର୍, ତ ସେ ଶିବ ମନ୍ଦିର୍ ନାଇଁ ଯେ, କାଁ ହେଲା ଇନ ମନ୍ଦିର୍ ଆସିଛୁଁ। ତ ମୁଇଁ ବି ଷ୍ଟାଟସ୍ରେ ଦେଖିନି, ସଭେ ଷ୍ଟାଟସ୍ ମାନେ ଦେଇଥିଲେ କିନି ଆମର୍ ଗାଁର, ତ ସେନ ଶିବଲିଙ୍ଗ ବାହାରିଛେ ବୋଲିକରି। ତ ପତା ନାଇଁ, ଲୋକ୍ ନେଇକରି ସେନ ରଖିଛନ୍ କି ବାହାରିଛେ କି କାଣା କେନ୍ତା ଯେ, ସେନକେ ଗଲା ପରେ ହିଁ ଜନା ପଡ଼ବା। ତ ଟିକେ ଜାନିଛନ୍, ଯେନ୍ ପାଖେ ବି ଗୁଟେ ଆବିର୍ଭାବ ହେଇଥିବା, ଏନ୍ତା ଗୁଟେ ଶୁନବାର୍ ଲାଗି ପାଇଲେ କିନି ଟିକେ ଦେଖବାର୍ ଲାଗି ଗୁଟେ ଇଚ୍ଛା ରହେସି କିନି। ତ ଆମର୍ ବି ହେନ୍ତା ଗୁଟେ ଇଚ୍ଛା ଅଛେ, ଭଗବାନ୍କେ କିଛି ମାଗି ଯିବାର୍ ନାଇଁ ନା ବଲ ତ। ବସ୍ ଖାଲି ଗୁଟେ ଯଦି ବାହାରିଛେ ତ କେନ୍ତା ଦିଶୁଛେ, କେନ୍ତା ଲାଗୁଛେ, ସେ ଜିନିଷଟା ହିଁ ଦେଖବାର୍ ଲାଗି ଯିମୁ ବୋଲିଥିନୁ। ଲେକିନ୍ ଭିଡ଼ ଭାଡ଼ ବି ଆକ୍ଚୁଆଲି ବହୁତ ହେବେ, କାରଣ ଅଟୋମେଟିକ୍ ଯଦି ଗୁଟେ ଶିବଲିଙ୍ଗଟା ବାହାରିଛେ, ତାର ଆଗ ସାଇଡ଼୍ର ଆକୃତି ତ ପଥର ବାଗି ଅଛି, ଲେକିନ୍ ପଛ୍ ସାଇଡ଼୍ର ଆକୃତି ଯେନ୍ ନାଇଁ ଅଛି, ସେଟା ପୁରା ସେ ନାଙ୍ଗ ସାପଟେ ଥିଲା ବାଗି ଅଛି ଜିନିଷ। ମୁଇଁ ଆପଣମାନଙ୍କୁ ସ୍କ୍ରିନସଟ୍ ଲଗେଇଦେମି, ଦେଖିପାରବେ ଆପଣମାନେ। ତ ମତେ ସେଟା ଦେଖି ଯିବାର ଥିଲା, ତ ଇନ ରହିଗନି ମୁଇଁ। ଲେକିନ୍ ନେକ୍ସଟ ଗୁଟେ ସୋମବାର ହିଁ ପଡ଼ବା, ତ ଆର ସୋମବାର ଯିବାର ଲାଗି ବହୁତ ବହୁତ ଚେଷ୍ଟା କର୍ମା। ସବୁଦିନ ଥିବେ, ଭଗବାନ ଯଦି ବାହାରିଛନ୍ ବେଲେ ତ ସବୁଦିନ ଥିବେ ଏଖା କହ, ଲେକିନ୍ ଗୁଟେ ଇଚ୍ଛା ଜାନୁଛନ୍, ଗୁଟେ ଦେଖବାର୍ ଇଚ୍ଛା ଆରୁ। ତ ବସ୍ ସେଟା ଥିଲା କଥା। ଆର୍ କପଡ଼ା ଲତା ଶୁଖେଇ ଦେମି ନା, ଶୁଖବା ବେଲେ ତ ଜଲ୍ଦି ଫିର୍ ପ୍ୟାକିଂ କରମି କିନି କହ, କି ଛାଡ଼ି ହେବା ବେଲେ ଫିର୍। ଧର ମୁଇଁ ଭାବିଛେଁ, ଯଦି 8 କିଲୋମିଟର ପଡ଼୍ସି କିନି, ତ ମୁଇଁ ଆସ୍ମି ଆରୁ ଚାଲି ଚାଲି ପଲେଇ ଆସ୍ମି, ଆର୍ ଚାଲି ଚାଲି ପଲେଇ ଯିମି ପଛେ ବୁଆ। 1 ଘଣ୍ଟା ଆଗେ ବାହାରିଲେ ସେନ 1 ଘଣ୍ଟା ଆଗେ ପହଞ୍ଚି ଯିମି, ଆରୁ ଆରାମସେ ଚାଲି ଚାଲି ବି ଆସି ହେବା, ଚାଲି ଚାଲି ବି ଯାଇ ହେବା। ଆରୁ ଏବେ ତ କଲେଜ ଯିମି ବେଲେ ତ ଟିକେ ଆନା ଜାନା ରହିଥିବା ଏଖା କହ କିନି। ତ ଆରାମସେ ଯିମି, ଆରାମସେ ଆସ୍ମି। ଆର୍ ଅଂଶିକାକେ ଆନିଛେଁ ବୋଲି ସିନା ମୁଇଁ ହଇରାଣ ହଉଛେଁ, ନାହେଲେ ଗାଡ଼ି ମଟର ନାଇଁ ମିଲୁଛେ ହେଇ ହେଇ କରିନି। ନାଇଁ ତ ଏଖଲା ଆସ୍ଲେ 8 କିଲୋମିଟର ଚାଲି ଚାଲି ପଲେଇ ଗଲେ ବି ହେଇଯିବା। ଆମର୍ ଗାଁରୁ ମଖାପଦର ଏତ୍କି ପଡ଼ବା ନି କେଁ? ହେନ୍ତି ବି ତ ଚାଲି ଚାଲି ପଲେଇ ଆଏସି ଏଖା ମୁଇଁ, ଯାହିଁ ଗଲେ ବି ଚାଲି ଚାଲି ପଲେଇ ଯାଏସି। ତ ବସ୍ ସେଟା ଥିଲା କଥା। ତ ଫ୍ରେଣ୍ଡସ୍, ହେ, କାଏଁ ଦୁଖୁଛି ରେ ମତେ? ଗଲା ପରେ ଯେନ୍ତା କଲେ ବି ଡକ୍ଟରକେ ଦେଖାବାର୍ ପଡ଼ବା। ସୋ ଆମେ ଯିମୁ ନା ଆମର୍ ଘର୍। ତ ଏବେ ଟାଇମ୍ ହେଲାନ 2, ଆରୁ ମୁଇଁ ଟିକେ ମୁହଁ ମୁହାଁ ଟିକେ ଧୁଇ ପକାସି। ଅଟୋ ଗାଡ଼ି ଗୁଟେ ହେଇଛେ ଆରେଞ୍ଜ, ତ ଦେଖୁଁ କେନ୍ତା ହଉଛି ଯେ। ଓ ଯା, ଏଥର ଯାହା ବି ହେଇଯାଉ, ଗାଡ଼ିଟେ ସ୍କୁଟିଟେ ଆନମି। ତାକର୍ ଗାଡ଼ିକେ ତ ସେମାନେ ଯାହା ବି କରଛନ୍, ବିକୁତ୍, ବନ୍ଧା କରୁତ୍, ଯାହା କରୁଛନ୍ କରୁତ୍, ଟିକେ ମୁଇଁ କିନି ଏଥର ଇନଷ୍ଟଲମେଣ୍ଟରେ ହଉ ପଛେ, ଲେକିନ୍ ମୁଇଁ ମୋର୍ ଆନମି। ଇନଷ୍ଟଲମେଣ୍ଟରେ ହେଲେ ବି ସେକେଣ୍ଡ ହ୍ୟାଣ୍ଡଟା ଗୁଟେ ଆନମି ବୋଲ ତ, ଏନ୍ତା ନୂଆଟା ନି ଆନେ। ତ ସେକେଣ୍ଡ ହ୍ୟାଣ୍ଡଟା ନିକା 20-30 ହଜାର ତକ୍ ମିଲିଯିବା। ଆର୍ ଆମର୍ ଆଖେ ପାଖେ ଯଦି କିଏ ମତେ ଭଲ୍ କରି ଜାନିଛନ୍ ଆର୍ ଦେଖୁଛନ୍ ବେଲେ ବି କହେବେ ମତେ, ମୁଇଁ ସେକେଣ୍ଡ ହ୍ୟାଣ୍ଡ ସ୍କୁଟିଟେ ଘିନବାର୍ ଲାଗି ଇଚ୍ଛା କରିଛେଁ। ତ ବସ୍ ସେଟା ଥିଲା କଥା। ଆରୁ ଚାଲନ୍ ଫିର୍ ମୁଇଁ ଯାଏସି ଘରକେ। କ୍ରିମ୍ ପାଉଡର୍ କିଛି ନା ଲଗାନା, ସବୁ ବେଗ୍ ଭିତରେ ଭରି ଦେଇଛେଁ, ତ ହେଥିର୍ଲାଗି ଖାଲି ମୁହଁ ଟିକେ ଧୁଇ ପକଉଛେଁ। ବାହାରିଲା ପରେ କଥା ହଉଛେଁ। କାନରଟା ଦେଖ ରେ। ଯାଇ, ଇଟା ଆଗେ ବେଗ୍ ତି ଭରି ଦେ ଯା। ନାଇଁ ଧନ, ହେଟା କାଏଁ କରମୁ ଆମେ ନେଲେ? ଆମର୍ ତି ତ ଧଉଟା ମାନେ କେତେ ଅଛେ, ହେଟା କେ ନେମୁ ଯେ କାଏଁ କରମୁ? ପାଉଡର। ତୋର୍ ପାଉଡର କେନ ଗଲା ଯିଗା, ନାଇଁ ମିଲି। ହଁ, ଧର୍, ହାତ ଧର୍। ଆୟୁ ମା, ଧର ରଖିଦେ। ତ ଆମେ ଘର୍ ଯିବାର୍ ଲାଗି ପୁରା ପ୍ରସ୍ତୁତ ହେଇ ସାରିଛୁଁ। ଦେବ୍ ସାଙ୍ଗେ ଆସିଲେ ମାତ୍ର ଗାଡ଼ି ତେ ଆସୁଛି କିନି, ଆରାମ ସେ କରି। ରହ ଯିମା, ରହ ଯିମା। ହଁ, ଖୁସବୁ, ଖୁସବୁ। ତୁଇ ମୁହଁ ଧୁଇଲୁ କି ନି ସାବୁନ ଥି? ଅଂଶିକାକେ ପଚା, ଦୁଇ ଲୋକ୍ ଧୁଇନୁ। ସିନ୍ଦୁର ଟିକା ଅଛି ତାର୍ ନାଇଁ ଯିବାର୍ ଅଛି ଶିବ ମନ୍ଦିରଟା। ଏମନକେ ଟିକା ଦେଲେ, ଆମକେ ଟିକା ନାଇଁ ଦେନା। ଦେବ୍ ସାଙ୍ଗେ ଆସିଲେ କିନି ଆମେ ଖୁବ୍ ସୁସ୍ତା ହଉଥିସୁଁ। ହଁ, ଯିମା, ହଁ, ଯିମା, ହଁ, ଯିମା ବୋଲି। ମତେ ଟୁକିଲ ଲୋକ୍ ବୋଲି କରି ନାଇଁ ଦେଇଥିବେ। ଆକ୍ଚୁଆଲି ଡ୍ରେସ୍ ପିନ୍ଧିକି ଯାଇଥିନି କିନି, ତ ହେଥିର୍ଲାଗି ଉନ୍ନା ବି ଦେଇଥିନି, ତ ସିନ୍ଦୁର ବି ନାଇଁ ଦିଶଲା ମୋର୍, ତ ଟୁକିଲ ଲୋକ୍ ବୋଲି କରି ନାଇଁ ଦେଇଥିବେ। ତ ବସ୍ ସେଟା ଥିଲା କଥା। ଆରୁ ଅଟୋ ଲାଗି ଫୋନ୍ କରିଦେଇ ସାରିଛେଁ। ଆରୁ ଏବେ ଜଷ୍ଟ ଅଟୋ ଗାଡ଼ି ଆସିଲେ ଆମେ ବସିକରି ବସ୍ ଷ୍ଟେସନକେ ହାଜର। ମାନେ ଆସବ 400, ଯିବ 400, ଗାଁ ଆସିଲେ ବି 1000 ଟଙ୍କା ଖର୍ଚ୍ଚା ହଉଛି। ଆମର୍ ଗାଁକେ ଡାଇରେକ୍ଟ ବସ୍ ଆସୁଥିତା ବେଲେ କିନି ଟଙ୍କା 100ଟାରେ ଆସି ଯାଏତୁଁ, ଆର୍ ଟଙ୍କା 100ଟାରେ ପଲେଇ ବି ଯାଏତୁଁ ଆରାମସେ, ଜାନିଛ। ଲେକିନ୍ ଗାଡ଼ି ତ ନାଇଁ ଆସେ। ହଁ, ସେନ ଟିକେ ୱେଟ୍ କଲେ ଯଦି ଇଆଡ଼କେ ଗାଡ଼ି ଆସୁଥିତା ବେଲେ ୱେଟ୍ ବି କରି ହେତା କି ଇଆଡ଼ୁ ଯାଇକରି ସେନ ୱେଟ୍ କଲେ ହଉଥିତା ବେଲେ କିନି ୱେଟ୍ କରି ପକାତୁଁ ଯାଇକରି। ଲେକିନ୍ ଇନକେ ବସ୍ ଗାଡ଼ି ନାଇଁ ଆସବାର୍ ତାଲି, ରାସ୍ତା ବନୁଛି କିନି। ଆସଲା ଦିନର୍ ଭିଡିଓରେ ଆପଣମାନେ ଦେଖିଥିବେ, ଯଦି ଦେଖିଛନ୍ ବେଲେ। ଆଜି ବି ଫେର୍ ଥରେ ଦେଖାମି, ରାସ୍ତା ବନୁଥିଲା। ହଏ, ହଏ, ହଏ। ଇଟା ରଖିଦେ ଧନ। କୁରି ହୋ ଆରୁ। ଆନ୍ କୁରି ଦେସି ଆନ୍। ଆନ୍। ମୋର୍ ପିଲା ମା ମାନକର୍ କିନି ଗୁଟେ ହିଁ ଟେନସନ୍ ଥିସି ଯେ ନିଜର୍ ୱେଟ୍ କମ୍ କେନ୍ତା କରବା, ପିଲା ଛୁଆର୍ ବଢ଼ାବ କେନ୍ତା ଓଜନ ବୋଲି। ମୁଇଁ ଯେ ନିଜେ କେତେ ମୋଟା ହଉଛେଁ, କେତେ କମ୍ ଖାଇ କରି ବି, ଇଟା ମାନେ ଯେ କେତେ ପାତଲା ହେଇଯାଉଛନ୍ ଯେତେ ଖାଇଲେ ବି, ମୁଇଁ ବୁଝି ନାଇଁ ପାରବାର୍ ରେ ବୁଆ। ମତେ କେନ୍ ଭିଟାମିନ୍ ମିଲୁଛେ, ଯେନ୍ ଭିଟାମିନ୍ କି ଛୁଆ ମାନକେ ନାଇଁ ମିଲୁଛେ? ତାର୍ ବାପା ବି କେତେ ପାତଲା ନି। ତ ବସ୍ ସେଟା ଥିଲା କଥା, ଚାଲନ୍ ଫିର୍ ମୁଇଁ ବାହାରିସି। ତ ଆଜି ଫାଇନାଲି ବାହାରି ଗନୁ ଆମର୍ ଘର୍ ଲାଗି, ଆର୍ ଇନ ସବୁ ପେକିଂ ହେଇଗଲା। ତ ମୁଇଁ ଫେର୍ ବି ଗୁଟେ ଜିନିଷ୍ ପାସରି ଦେନି। ତ ତାପରେ ଆମେ ଗାଁରୁ ବି ବାହାରି ଗନୁ, 40 ଦିନ ରହିନୁ, ବହୁତ ମିସ୍ ଲାଗ୍ବା ଆକ୍ଚୁଆଲି। ତ ଆଜି କିନି ଯେନ୍ ଦିନ ମୁଇଁ ଭିଡ଼ିଓ ପୋଷ୍ଟ କରିଛେଁ, ଆଜି ହଉଛେ ପ୍ରମୋଦିନୀ ପ୍ରଧାନ, ତାଙ୍କର୍ ବର୍ଥଡେ। ତ ହ୍ୟାପି ବର୍ଥଡେ, ଭଗବାନ କରୁ ସବୁବେଲେ ଖୁସ୍ ରହ, ଭଗବାନ କରୁ ସବୁବେଲେ ସକ୍ସେସ୍ ମିଲୁ, ଭଗବାନ ପାଖେ ମୁଇଁ ବସ୍ ଏତ୍କି ପ୍ରାର୍ଥନା କରୁଛେଁ। ତ କପା ମାନେ ନାଇଁ, ସେଇଟା ଜନା ମାନେ କରିଥିଲେ, ତ ମତେ ବହୁତ ଭଲ୍ ଲାଗୁଥିଲା ଗ୍ରୀନ୍ ଗ୍ରୀନ୍ ଦିଶି କରି। ଗଲା ବେଲକେ ତ ଆମେ ଇଟା ହୁଡ଼ା ମାନେ ଟେକିଥିଲେ, ଆସ୍ଲା ବେଲକେ କେଡ଼େ କେଡ଼େ ହେଇଗଲା ନା ଗଛ୍। ତ ପାହାଡ଼ ପର୍ବତ ସବୁ ଦେଖତେଲ୍ ଯାଉଥିନୁ ଆମେ। ତ ମୁଇଁ କାଣା ଗୁଟେ ପାସରି ଯାଇଛେଁ ଯେ କାଣା କହେମି। ଆରୁ ଇଟା ରାସ୍ତା ବନୁଛେ, ରାସ୍ତା ବନଲା ପରେ କିନି ଆମର୍ ଗାଁକେ ଡାଇରେକ୍ଟ ଯିବା ବସ୍। ଆମର୍ ଗାଁ ଭିତରକେ ନାଇଁ ଗଲେ ବି ବ୍ରିଜ୍ ଦେଇକରି, ଖୁଲାନ୍ ଦେଇକରି ଯିବା ବଲ ତ ନଦୀ ତକ୍ ତ ଯାଇପାରମୁ ଏଖା। ଇଟା ରାସ୍ତା ନାଇଁ ବନବାର୍, ହେଥିର୍ ଲାଗି ଏଖା ବସ୍ ନାଇଁ ଯିବାର୍ ବୋଲିକରି ଅଟୋ ଗାଡ଼ି କରିକିନା ଆମେ ଆସୁଛୁଁ ଢଣଂ ଢଣଂ କରିକିନା। ତ ବସ୍ ସେଟା ଥିଲା କଥା। ତାପରେ ଆମେ ବସ୍ ଆସ୍ଲା, ବସ୍ରେ ବସି ପକାନୁ, ପାଖାପାଖି 20 ମିନିଟ୍ ଏନ୍ତା ଜଗ୍ନୁ ବଲ ତ। ତ ତାପରେ କିନି ଖୁସ୍ ଥିଲି ଏତ୍କି ବେଲେ ତ କିଛି କଥା ନାଇଁ। ତାପରେ ଯେ ଇଟା ଗୁଟେ କାଏଁ ମିଲ୍, ଚାଉଲ୍ ମିଲ୍ କି କାଣା ଗୁଟେ ଅଛି, ଲେକିନ୍ ଯାହା ବି ହଉ, ଇ ପାଖେ ଆଖେ ଯେନ୍ ନାଇଁ କାଏଁ, ଯେନ୍ ଧୂଆଁ ଧୂଆଁ ଆରୁ ଅବସ୍ଥା ଯେନ୍ ହଉଛି, ଇଟା ଭଲ୍ ନାଇଁ ଲାଗେ ଟିକେ। ଏକ୍ସେସ୍ ଗରମ ବୁଆ, ପାଏନ୍ ଗୁଟେ ବାତଲ ସରିଗଲା ନା, ପକୋଡ଼ି ବି ଖାଇଦେନୁ। ଓ। କଥାଟେ କହିବି? ହଁ। କହୁଛେଁ। ଘରକେ ଆଇଲେ ସଣ୍ଡାଲ ଘିନିଦେବୁ, ହଁ। ହଁ। ମୋ ଟ୍ରାଇପୋଡ୍ ଛାଡ଼ିଦେଲି ମୁଇଁ, ବାକି ଯାହା ତ ହଉ, ଛାଡ଼ କି ନାଇଁ ଛାଡ଼, ମୁଇଁ କାଣା ପାସରୁଛେ ପାସରୁଛେ ନାଇଁ ଲାଗୁଥିଲା, ମୁଇଁ ଟ୍ରାଇପୋଡ୍ ହିଁ ଛାଡ଼ିଦେଲି। କିଏ ଯିବାର ଏନ୍ତା ଯେ ମୁଇଁ ଇଛନ୍ ହିସାବ ବାହାର ମୋର୍ ଜିନିଷ। ଗୁଟେ ପାଖେ ରଖିଥିଲି, ସବୁ ଆନଲି, ବାକି ସେ ଟ୍ରାଇପୋଡ୍କେ କେନ୍ତା ମୋର୍ ଧ୍ୟାନ ନାଇଁ ଗଲା, ସୁର୍ ନାଇଁ ହେଲା। କାଲିରୁ ସୁର୍ କରିଛେଁ ସେଟାକେ, ମୁଇଁ ବାହାର ବି ନାଇଁ କରିଥାଇ ହେଥିଲାଗି। ଫାଇନାଲି ଆସିଗନୁ ଆମର୍ ହୋମ୍ ସୁଇଟ୍ ହୋମ୍। ହେ, ଗହଦି ଗଲା ନା ଯେନ୍ତା ଯେ କହନି ନା। ଏଦେ, ଏଦେ। ପଙ୍ଖା କାଣା ଚାଲବା? ମୋର୍ ଦିନ ଖରାପ ହେଇ ଲାଗୁଛି ଜାନିଛ। ଇ ଗାଁ ବାଟକେ ମୁହଁ କଲେ କି ମୋର୍ ମୁଡ଼େ ଘିରା ଛସେ। କାଣା କହେମି ଆରୁ? ପୁରା ଅନ୍ଧାର ଅନ୍ଧାର କେନ୍ତା ଟାଇପର ଦିଶୁଛି। ଫିର୍ ଦେମା, ଇଟା ହେଇଛେ। ଇଟା ଦେଖ, ଦେଖ, କାଣା କହେମି ଆର୍ କାଣା କରମି କହ। କାଣା ଏ? ଆମ୍ ପିଠା। ବୁଆ ଗୋ, ଗୁଟେ ଡବା ଥିଲା, ସବ୍ ଚନଚନା ଘର୍ ଖେଇ ଦେଇଛନ୍ ବାବୁ। ଭଲ୍ ଗା, ତୋର୍ ବାପାର୍ ଲାଗି କରିଦି କରି ଯାଇଥିଲି ମୁଇଁ। ଲିଆ ଗୁଟେ ଡବା ଥିଲା, ସବ୍ ଖେଇ ଦେଇଛନ୍। ଦେଖ ହର୍ ଘରର୍ ହାଲତ୍ ଇଟା। ଚିନି ଡବା ବି ମୁଡ଼ବାଟ୍, ଲିଆ ଡବା ବି ମୁଡ଼ବାଟ୍। ଖାଲି ରାତ୍ ଭର୍ ତୋର୍ ବାପା ବସିକରି ଖାଉଥିଲେ, ଆର୍ କିଛି ନାଇଁ ସେ ଜାନିଛୁ। ଏ ମା, ଇଟା ଦେଖ ତ। ଘର୍ ଛାଡ଼ି କରି ଲକ୍ଷ୍ମୀ ଛଡ଼ା ହେଲା ଲୋକ୍ ଏନ୍ତା ହେସନ୍ ପରି। ଘରେ ନାଇଁ ଥାଇ କିନି ପୁରା ମୂଷା ମାନେ ବି କିନି ପୁରା ନାଇଁ କହନା। ସାଉଣ୍ଡ ଟିକେ କମ୍ କରବେ ନି। ସବୁ ତାର୍ ପୁରା ସବୁ ପୁରା କାଟି ପକେଇଛନ୍, ପୁରା ଘରର ପୁରା ଇଟା ଅବସ୍ଥା ନାଇଁ କହନା ଯେନ୍ତା ଅବସ୍ଥା ହେଇଛି ଯେ। ସବକେ ଘାଏ ଟିକେ କଲେଜ କରି। କେଟା? ମୁଇଁ ଖୁସ୍ ହେମି କ୍ୟା କହ?